ଅଖଣ୍ଡ ଓଡ଼ିଶାର 4.5 କୋଟି ଜନସାଧାରଣ, ମୋର୍ ମା ମାଉସୀ, ବଡ଼ ବଡ଼ଖା, ମୋର୍ ମାନ୍ତା ଲୋକ୍, ମତେ ଦେଖୁଥିବାର ମୋର୍ ଦର୍ଶକ ବନ୍ଧୁମାନେ, ଆଜ୍ ସମସ୍ତେ ହେଇକରି ମୋର୍ ସାଙ୍ଗେ ଗୁଟେ ସୁର୍ ମିଲେଇକରି ଆପଣମାନେ ଗୁଟେ ଗୀତ୍‌ଟେ ଗାଇକରି ଏଇ ଜିନିଷ୍ କେ ଆଜକେ ଆପଣମାନଙ୍କର ସାମ୍ନାରେ ମୁଇଁ ଗୁଟେ ଅନୁରୋଧ ରଖୁଛେଁ। ବଡ଼ କଳାକାର ତ ନୁହେଁସେ ଆଜ୍ଞା, ଯେତ୍‌କି ଦୂର ପାରବେ ଆପଣମାନେ ମତେ ଯଦି ଭଲ୍ ନାଇଁ ଲାଗ୍‌ବା କ୍ଷମା କରବେ। ଭୁଲ ରେ, ଭୁଲ ରେ ନବୀନ ଭୁଲ, ତତେ ଭୋଟ ନାଇଁ ଦଉଁ ବିଲକୁଲ। ଏ ଭୁଲ ରେ ନବୀନ ଭୁଲ, ତତେ ଭୋଟ ନାଇଁ ଦଉଁ ବିଲକୁଲ। ଗଲା ଥର ମାନକେ ଯେନ୍ତା ଭୁଲ କରିଥିଲୁ, ଗଲା ଥର ମାନକେ ଯେନ୍ତା ଭୁଲ କରିଥିଲୁ, ଇଥର ଭୁଲ ନାଇଁ କରୁଁ ବିଲକୁଲ। ଏ ଭୁଲ ରେ ନବୀନ ଭୁଲ, ତତେ ଭୋଟ ନାଇଁ ଦଉଁ ବିଲକୁଲ। ଏଇ 25 ବର୍ଷ ସ୍ଥିର ସରକାର, ମୋର୍ ମା ମାଉସୀ, ଅଖଣ୍ଡ ଓଡ଼ିଶା, ମୋର୍ ଭାଇ ବହେନ ମାନେ, ମତେ ଦେଖୁଥିବାର ମୋର୍ ଦର୍ଶକ ବନ୍ଧୁ, ମୋର୍ ବଡ଼ ବଡ଼ଖା ମାନ୍ତା ଲୋକମାନେ, କେନ୍ ପ୍ରକାରର ଉନ୍ନତି ଡେଭଲପମେଣ୍ଟ ଇମାନେ କରିଛନ୍, ଆପଣମାନଙ୍କର ସାମ୍ନାରେ ରଖବେ। 1000 ଟଙ୍କା ଆର୍ ବେଗ୍ ଯୁଡ଼େର ପ୍ରଲୋଭନ ଦେଖେଇ କରି ଇମାନେ ଯେନ୍ କରିଛନ୍ ଆଜ୍ଞା, ସମସ୍ତଙ୍କର ସ୍ୱରରେ ଗୁଟେ ସ୍ୱର ମିଲେଇ କରି ଚଲମା। ଆର୍ ଇ ସ୍ୱରକେ ନେମା ଆଜ୍ଞା। ଭୁଲ ରେ ନବୀନ ଭୁଲ, ତତେ ଭୋଟ ନାଇଁ ଦଉଁ ବିଲକୁଲ। ଯେତେ ଯୋଜନା, ବାର୍ଦ୍ଧକ୍ୟ ଭତ୍ତା, ବିଧବା ଭତ୍ତା, ବିକଳାଙ୍ଗ ଭତ୍ତାନୁ ନେଇକରି ଆପଣମାନେ ଅଙ୍ଗନବାଡ଼ି, ଆଶାନୁ ନେଇକରି ଯେନ୍ ପ୍ରକାର ମାଲ ମାଲ ଯୋଜନା ପ୍ରସ୍ତୁତ କରିଛନ୍ ଆଜ୍ଞା, ନିର୍ବାଚନକେ ଆଖିର୍ ଆଗକେ ରଖିକରି ନିର୍ବାଚନ ବୈତରଣୀ ପାର ହେବାର୍‌କେ ଆପଣମାନେ ଯେନ୍ ପ୍ରକାରର ପ୍ରଲୋଭନକେ ଗୁଟେ ସିଧା ସାଧାରଣ ନାଗରିକକେ ଦେଖଉଛନ୍, ମୋର୍ ନବଯୁବକ ଭାଇ ବହେନ ମାନେ, ମତେ ଦେଖୁଥିବାର ମୋର୍ ଦର୍ଶକ ବନ୍ଧୁ ମାନେ, ମୋର୍ ବଡ଼ ବଡ଼ଖା ମାଇନ୍ ମାନ୍ତା ଲୋକ୍ ମାନେ, ଦେଖୁନ୍ ଆଜ୍ଞା, ଇମାନେ ଯଦି ବିକାଶ କରିଥିତେ, ଇତାକୁ ଏତେ ପ୍ରଲୋଭିତ କରବାର୍‌କେ ନାଇଁ ପଡୁଥିତା। କାଏଲ୍ ମୁଇଁ ଯାଇଥିଲି ଆଜ୍ଞା, କାଏଲ୍ ମୁଇଁ ଯାଇଥିଲି, 40 ଖଣ୍ଡ ଗାଁ ବୁଲିଛେଁ, ଆପଣମାନଙ୍କର ମାନେଶ୍ୱରନୁ ନେଇକରି ଯେନ୍ ମନ୍ଦିରର ନିର୍ମାଣ କରିଛନ୍, ସମଲେଇ ମନ୍ଦିରର ରୂପାନ୍ତରୀକରଣ କରିଛନ୍ ଆଜ୍ଞା। ଗୁଟେ ଲୋକକେ ଯଦି ଇନ୍ଦିରା ଆବାସ କି ଆମର୍ ପ୍ରଧାନମନ୍ତ୍ରୀ ଆବାସ ଯୋଜନା କି ମୁଖ୍ୟମନ୍ତ୍ରୀ ଆବାସ ଯୋଜନା ଦଉଛନ୍, ଇମାନେ ଲକ୍ଷେ ଟଙ୍କା, 1,20,000 ଦଉଛନ୍, କିନ୍ତୁ ଗୁଟେ ଜୋତା ଘର ବୋଲିକରି 4 କୋଟି ଟଙ୍କାର ଗୁଟେ ଜୋତା ଘର ନିର୍ମାଣ ହେଇଛେ ଆଜ୍ଞା। ଯେନ୍ ମାନେ ବି ସମ୍ବଲପୁର ଯାଉଥିବେ, ମା ସମଲେଇ ମନ୍ଦିରକେ ଯାଉଥିବେ, ଦେଖବେ ଜୋତା ଘର ବୋଲିକରି 4 କୋଟି ଟଙ୍କାର ନିର୍ମାଣ ହେଇଛେ। ଇଟା ଆମର୍ ସରକାରର ବିକାଶର କଥା କରିଛନ୍ ଆଜ୍ଞା। ଆପଣମାନେ ସମସ୍ତେ ହେଇକରି ଏଇ ଜିନିଷକେ ବିଚାର କରବେ। ଯେତ୍‌କି ଲୋକ୍ ମତେ ଦେଖୁଛନ୍, ବେଶୀ କରି ମୁଇଁ କହେମି ମୋର୍ ବିଜେଡି ଦଲର, ମୋର୍ ଏମଏଲଏ, ମନ୍ତ୍ରୀ, ମୋର୍ ରାଜନୀତିଆ ଦଲର ନେତା ମାନେ, ମୁଇଁ ବି ଆପଣଙ୍କର ଘରର ଭାଇଟେ କି ପୁଅଟେ ହେଇଥିମି ଆଜ୍ଞା, ମୁଇଁ ଆପଣଙ୍କର ବିରୋଧରେ କହେବାର୍‌କେ ନାଇଁ ଚାହେବାର୍, କିନ୍ତୁ କେନ୍ ପ୍ରକାରର ବିକାଶର ଚିତ୍ରଟେ ଆପଣମାନେ ଠିଆ କରିଛନ୍, ସେ କଥା ସମଲେଇ ମନ୍ଦିରର ଜୋତା ଘର ଦେଖବେ ଆଜ୍ଞା, ଯେ କାଚ୍ ଲାଗିଛେ ଭଉଁରେ, 4 କୋଟି ଟଙ୍କାର ଗୁଟେ ଜୋତା ଘର ନିର୍ମାଣ ହେଇଛେ। ହେ ପ୍ରକାରର କଥା ଯଦି କେନ୍ସି ଗୁଟେ ଗରିବକେ ଦିଆ ହେଇଥିତା, କେନ୍ସି ଗୁଟେ ଗରିବ ମାନେ ଉତ୍ତୀର୍ଣ୍ଣ ହେଇଥିତେ ଆଜ୍ଞା। ପୁଣି ମୁଇଁ ଆପଣମାନଙ୍କୁ ସେଇ କଥା ଅନୁରୋଧ କରମି, ମୋର୍ ମା ମାଉସୀ, ମୋର୍ ନାନୀ ବହେନ ମାନେ, ଭୁଲ ରେ, ଭୁଲ ରେ ନବୀନ ଭୁଲ, ତତେ ଭୋଟ ନାଇଁ ଦଉଁ ବିଲକୁଲ। ଗଲା ଥର ମାନକେ ଯେନ୍ତା ଭୁଲ କରିଥିଲୁ, ଇଥର ହେ ଭୁଲ ନାଇଁ ହଏ ବିଲକୁଲ। ଭୁଲ ରେ ନବୀନ ଭୁଲ, ତତେ ଭୋଟ ନାଇଁ ଦଉଁ ବିଲକୁଲ। ଇ ମୂଳ ମନ୍ତ୍ର ନେମା, ଇ ଜିନିଷକେ ସମସ୍ତେ ହେଇକରି ଆଗେଇ ନେମା। ମୋର୍ ମା ମାଉସୀ, ମୋର୍ ନବଯୁବକ ଭାଇ ବହେନ ମାନେ, ମତେ ଦେଖୁଥିବାର ମୋର୍ କକା, ବବା, ଦଦା, ଭାଇ, ମୋର୍ ବଡ଼ ବଡ଼ଖା ମାନ ମାନତା ଲୋକମାନେ, ଆର୍ ପୁଣି ଥରେ ସେଇ କଥା କହେମି ଆଜ୍ଞା, ମତେ ନିଜର ପରିବାରର ଜଣେ ବୋଲିକରି ଭାବବେ, ମୋର୍ ଭାଇଟେ କି ପୁଅଟେ, ମୋର୍ ଦଦାଟେ କି ମାମୁଟେ କି ଭଞ୍ଜାଟେ ବୋଲିକରି ବିଚାର କରବେ। ଆର୍ ଯେନ୍ ମାନେ ବି ବହୁମୂଲ୍ୟ ସମୟ ଦେଖିକରି ଭିଡିଓକେ ଦେଖୁଛନ୍, ଦୟା କରି ଲାଇକ୍, ସବସ୍କ୍ରାଇବ ଆର୍ ସେୟାରଟେ କରବେ ଆଜ୍ଞା। ଆପଣମାନକୁ ବିନୀତ ଅନୁରୋଧ କରୁଛେଁ ମୁଇଁ। ଜୟ ମା ସମଲେଶ୍ୱରୀ, ଜୟ ମା ତାରିଣୀ, ଜୟ ଶ୍ରୀରାମ।